ହାଏ ଫ୍ରେଣ୍ଡ, ନମସ୍କାର, ଜୟ ଜଗନ୍ନାଥ। ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ସବୁ ଭଲରେ ଥିବେ। ୱେଲକମ୍ କରୁଛେଁ ମୋ ୟୁଟ୍ୟୁବ୍ ଚ୍ୟାନେଲ୍କେ। ଆଜି ହେଲା ଗୁଟେ ଖାସ୍ ଦିନେ, ସମସ୍ତଙ୍କ ଲାଗି ଇଟା ଖାସ୍ ଦିନେ, ସ୍ପେଶାଲ୍ ହଉଛେ ଆଜି ଗୁରୁ ଦିବସ। ଆମର୍ ଜୀବନରେ ଗୁରୁମାନଙ୍କର ବହୁତ ମହତ୍ତ୍ୱ ଅଛି। ଆମର୍ ଫାର୍ଷ୍ଟ ଗୁରୁ ହଉଛନ୍ ଆମର୍ ମା ବାପା, ସେମାନେ ତ ଗୁଟେ ନା, ସେମାନକେ ଆମର୍ ଫାର୍ଷ୍ଟ ଗୁରୁ। ଆମର୍ ସେକେଣ୍ଡ ଗୁରୁ ହଉଛନ୍ ଆମର୍ ଶିକ୍ଷକ, ଯିଏକି ଆମକେ ଶିକ୍ଷା ଦେଇଛନ୍, ଆମର୍ ଲାଇଫ୍ରେ ଆଗକେ ବଢ଼େଇଛନ୍ ସେମାନେ। ଆଉ ମୋର୍ ପ୍ରଥମ ଗୁରୁ ହଉଛନ୍ ଆମର୍ ମା ବାପା, ଯିଏକି ଆମକେ ଫାର୍ଷ୍ଟ ଷ୍ଟାର୍ଟିଂରୁ ଜନ୍ମ ହେଲା ବେଲୁଁ ପୁରା ଲାଲନ୍ ପାଲନ୍ କରି ଆସୁଛନ୍। ଫେର୍ ଟିକେ ବଡ଼୍ ହେଲେ କଥା କହେବାଟା ଶିଖଉଛନ୍, ଆର୍ ଟିକେ ବଡ଼୍ ହେଲେ କାହାକେ କାଣା ଡାକବା, କାହାକେ କାଣା କହେବ, ସେ ସବୁ ବିଷୟରେ ଶିଖଉଛନ୍। ଆର୍ ଟିକେ ବଡ଼୍ ହେଲେ ଆମକେ ନିଶେକେ ବାପା ମା'ର ବି ଦାୟିତ୍ୱ ଆମର୍ ଜୀବନରେ ବହୁତ ବଡ଼ ମହତ୍ତ୍ୱ ରଖିସି ଆମର୍ ଲାଇଫ୍ରେ। ସବୁ ବାପା ମା ସବୁ ଲୋକର୍ ଲାଗି ଇଟା ଗୁରୁ ଏ, ଆମର୍ ଲାଗି ପ୍ରଥମ ଗୁରୁ ଏ, ଯେନ୍ଟା କି ଫିର୍ ଆମର୍ ଶିକ୍ଷା ଗୁରୁ, ଯିଏକି ଆମକେ ଶିକ୍ଷା ଦେଇକରି, ପାଠ୍ ଶାଠ୍ ପଢ଼େଇକରି ଆଗକେ ଆମର୍ କ୍ୟାରିୟର୍ ଲାଗି ସେମାନେ କ୍ୟାରିୟର୍ର ବିଷୟରେ ଯେନ୍ଟା ପାଠ୍ ପଢ଼େଇଛନ୍, ଆଗକେ କେନ୍ତା କରି ବଢ଼ବା, ସେ ଆଗକେ ନେଇକରି ଯେନ୍ ଚାକିରି କରବା, ସେ ସବୁ ପାଠ୍ ପଢ଼େଇକରି ଆମକେ ସେମାନେ ଏକା ଆଗକେ ନଉଛନ୍। ଆମର୍ ଶିକ୍ଷା ଗୁରୁ, ଯିଏକି ସେ ସେକେଣ୍ଡ ହେଲେ ଆମର୍ ଶିକ୍ଷା ଗୁରୁ, ଯିଏକି ଆମକେ ଏତ୍କି ଶିକ୍ଷା ଦେଇଛନ୍। କାଣା ଆରୁ ଅଧିକା କହେବି ମୁଇଁ ଗୁରୁମାନଙ୍କ ବିଷୟରେ? ମୁଇଁ ଏତ୍କି କହେବାର୍ ଥିଲା ନା ଗୁରୁମାନଙ୍କ ବିଷୟରେ। ବାସ୍, ଆପଣମାନଙ୍କୁ ଗୁରୁ ଦିବସ, ସବୁ ଗୁରୁମାନଙ୍କୁ ମୋର୍ ଦିଲ୍ ସେ ପ୍ରଣାମ କରୁଛେଁ ମୁଇଁ। ଇଟା ଦେଖୁନ୍, ଗତ 30 ତାରିଖ ଜନ୍ମାଷ୍ଟମୀ ନି ଥିଲା, ସେଦିନ ସାର୍ ଫୋନ୍ କରି କହେଲେ, ତମର୍ ଲାଗି ଗୁଟେ ସରପ୍ରାଇଜ୍ ଅଛି, ସରପ୍ରାଇଜ୍ ଗୁଟେ ନଉଛେଁ ବୋଲି କହେଲେ। ଇଟା ହେଲା ସେ ସରପ୍ରାଇଜ୍ ଏ, ଯେନ୍ଟା କି ମୋର୍ ଲାଗି ସେ ଗୁଟେ ଟେଲର୍ ମେସିନ୍ ଆନି ଦେଇଥିଲେ। ଟେଲର୍ ମେସିନ୍ ତ ଖୁବ୍ ଆଗରୁ ମୁଇଁ ସିଲଉଥିଲି, ହେଲେ ବାବୁ ଯେତେବେଲେ ପେଟ୍ନେ ରହେଲା, ସେ ଦିନ ଠାରୁ ମୁଁ ମେସିନ୍କେ ଛାଡ଼ି ଦେଇଥିଲି। ଆଉ ଏବେ 2 ବର୍ଷ ହେଲା କି ଇଟା ମୁଇଁ ଟେଲର୍ ମେସିନ୍ ଏବେ ଆଣିଛେଁ। ଇଟା ଆମର୍ ଦିଅର୍ ଇଟା ସେଟିଂ କରିଦଉଛନ୍ ଇଟା। ଇଟା ତ ଜନ୍ମାଷ୍ଟମୀ ଆଗରୁ ଅଣା ହେଇଥିଲା ଏ ମେସିନ୍ଟା। କାଁ କର୍ବା, ଆମ ଘରେ ଗୁଟେ ଛୁଆ ଗୁଟେ ହେଇଗଲା, ତ ଇଆଡ଼େ ଛୁଆ ହେଲେ ବି ଛୁଆ ମାନସନ୍, ବେଲେ ନଲୁଆ ପଡ଼ବା ତକ୍ ଏକା ଛୁଆ ମାନସନ୍। ତେନ୍କେ ନଲୁଆ ପଡ଼ଲା କି କପଡ଼ା ଲତା ସଫା ସୁଫି କରାହେଲା କି ତାପରେ ମୁଇଁ ମେସିନ୍ର ଇଟା, ବେଲେ ଇଟା ଆମ ଘରେ ଛୁଆ ହେଇଛେ ନା, ଆମର୍ ଦାଦି ଶ୍ୱଶୁର୍ ତାଙ୍କର୍ ବୁଆ ଘରେ ଇଟା ଛୁଆ ହେଇଥିଲା। ଆମ ଘରେ ବଲବାର୍ କଥା ନା, ଛୁଆ ସରଲା କି ଇଟା ତାପରେ ପୂଜା କଲି ମୁଇଁ। ଆଉ ଇଟା ସେଟିଂ ସୁଟାଂ, ସେଟିଂ ଇଟା ପୁରା ଆନଲା ଦିନେ ଏକା ସେଟିଂ କରିଦେଇଥିଲେ ନା ସେମାନେ। ପୁରା କାଣା କାଣା ସବୁ ଆଣିଛ, ସେ ସବୁ ସେଟିଂ ସୁଟାଂ କରିଦେଲେ। ଇଟା ଦୁଇ ଜଣ, ଦୁଇ ଭାଇ ଜଣ ଇଟା ଏନ୍ତା ସେଟିଂ କରି ପକଉଛନ୍ ଇଟା ସବୁକେ। କାଣା କରା, ମେସିନ୍ ପୁରା ମୋର୍ ଖୁବ୍ ଇଚ୍ଛା ଥିଲା ସିଲେଇ କରବାକେ, ଫିର୍ ବି ଦିଅ, ଆମର୍ ଆଡ଼େ ତ 150 ନଉଛନ୍ ନା ଅସ୍ତର, ଖାଲି ପ୍ଲେନ୍ ବାଲା 100, ଏନ୍ତା କେତେ ପଇସା ଦେଇ ଦେଇ ସିଲାବ ଜାଣିଥିବ ବେଲେ ଫିର୍ ମେସିନ୍ ଗୁଟେ ଆନଲ ବେଲେ ଇଜି ନା। ମେସିନ୍ର ସତେ ମୁଇଁ ମେସିନ୍ର ସିଲେଇ କରବା ଟ୍ରେନିଂ ବି ନେଇ ନେଇଥି, ଖାଲି ୟୁଟ୍ୟୁବ୍ରେ ଏକା ମୁଇଁ ସିଲେଇ ଶିଖିଥିଲି। ଆଉ ସେଥିରୁ ଆମର୍ ନାନାର ମେସିନ୍ ଗୁଟେ ଆନିଥିଲେ, ଆଉ ସେଥିରେ ମୁଇଁ ବ୍ଲାଉଜ୍ ମାନେ ସିଲଉଥିଲି। ଫେର୍ ୟୁଟ୍ୟୁବ୍ ବି ମୋର୍ ଗୁରୁ ବଲବାର୍ କଥା ନା, ୟୁଟ୍ୟୁବ୍ରୁ ବି ବେଶୀ କିଛି ଶିଖବାକେ ମିଲସି। ୟୁଟ୍ୟୁବ୍ରୁ ବି ମୁଇଁ ବେଶୀ ଜିନିଷ୍ ମାନେ ଶିଖେଇଥିଲି। ଫେର୍ ପାଉଁ ପୋଛା ମାନେ ସିଲେଇଥିଲି ମୁଇଁ। ପାଉଁ ପୋଛା ମାନେ ଆଉ ଦୁଆରେ ଯେନ୍ ନି ଦେସନ୍ ମ୍ୟାଟ୍ ଡୋର୍, ଇଟା ମାନେ ବି ମୁଇଁ ବନେଇଥିଲି। ଫେର୍ ସଜାବାଟା ମାନେ ଉଲ୍ରେ, ଏସବୁ ବି ମୁଇଁ ୟୁଟ୍ୟୁବ୍ରୁ ଶିଖିଥିଲି। ଫେର୍ ୟୁଟ୍ୟୁବ୍ ବି ମୋର୍ ଗୁରୁ ବଲବାର୍ କଥା ନା, ୟୁଟ୍ୟୁବ୍ ଆମକେ ଖୁବ୍ ସାରା ସବୁ ଜିନିଷ୍ ଶିଖବାକେ ଦିସି। ଫେର୍ ଇଟା ଆଜି ଏକା ଛୁଆଁ ସରଲା କି ଇଟା ଆଜିଟା, ଫେର୍ ଆଜି କେନ୍ତା ରବିବାର ଦିନଟା ଇଟା ଭିଡ଼ିଓ ମୁଇଁ ଇଟା। ଆଜି ଫେର୍ ମୁଇଁ ଗାଧି ଫାଧି କରି ଆସ୍ଲି, ଆଉ ସକାଲରୁ ଇଟା ପୂଜା ମୁଇଁ କରିନଉଛେ ମସିନ୍କେ। ଫାର୍ଷ୍ଟ ଇଟା ପୂଜା କଲେ ଏକା ତାପରେ ମୁଇଁ ସିଲାବି ବୋଇଲି, ଏଇଟା ପୂଜା କରିନଉଛେ ମୁଇଁ। ଇଟା ପୂଜା କରିନେସି, ନଡ଼ିଆ ଆଣିଛେଁ, ଇଟା ଫୁଲ୍ ଟିକେ, ଧୂପକାଠି ଟିକେ, ସିନ୍ଦୁର ଟିକେ, ସବୁ ମୁଇଁ ଆଣିଛେଁ, ପୂଜା କରିନଉଛେଁ। ମସିନ୍ ବି ଗୁଟେ ଦୁର୍ଗା ନା, ମସିନ୍ ତ ଦୁର୍ଗା ନା ବଲନି, ତାକେ ବି ପୂଜା କର୍ମା କଥା। ଫିର୍ ମୁଇଁ ଭାବଲି ପୂଜା କରିଦେସି, ପୂଜା କଲେ ଏକା ମୁଇଁ ସିଲାବାଟା ଷ୍ଟାର୍ଟ କରବି। ମୋର୍ କେତେଟା ବ୍ଲାଉଜ୍ ମାନେ ଏବେ ନୂଆଖାଇ ଲାଗି କିନିଛେଁ ଶାଢ଼ୀ ମାନେ, ସେଥିରୁ ବ୍ଲାଉଜ୍ ମାନେ ମୁଇଁ ସିଲେଇ ପକାବି ବେଲି ଆର୍ ଇଟା ମସିନ୍କେ ପୂଜା କରିନେସି। ଫିର୍ ବି ନୂଆଖାଇ ବେଶୀ ପାଖ୍କେ ଆସ୍ଲା ନା, 12 ତାରିଖ ନୂଆଖାଇ ଅଛେ। ବେଶୀ ପାଖ୍କେ ହେଇ ଆସ୍ଲା ନା, ସେଥିର୍ଲାଗି ଆଜି ଟିକେ ଛୁଆଁ ସରଲା କି ମୁଇଁ ପୂଜାଟା କରିନେସି ବେଲି ଆର୍ ପୂଜାଟା କରିନଉଛେଁ। ଫିର୍ କାଣା ସ୍ୱାସ୍ତିକ୍ ଗୁଟେ ବନେଇନଉଛେଁ। ସବୁଆଡ଼େ ସିନ୍ଦୁର ଟିକେ ଟିକେ ଦେଇଦେବ ଦୁର୍ଗା ମା'କେ। ଏଇଟା ବି ଆମର୍ ଦୁର୍ଗା ମା ନା। ଏଟା ହେଲେ ଫୁଲ ଟିକେ ଦେଇକରି ଏଟା ସେମାନକେ ମୁଇଁ ପୂଜା କରି ନଉଛେଁ। ଏଟା ଫାଷ୍ଟ ମୋର୍ ବ୍ଲାଉଜ୍ ମାନେ ସବୁ ମୁଇଁ ସିଲାବି ଇନେ। ପୂଜା କରବାଟା ଏନ୍ତା ଚାଲିଥିବା। ଫେର୍ ଯଦି ମୋର୍ ଭିଡ଼ିଓ ଆପଣମାନକେ ଭଲ୍ ଲାଗୁଛେ ବୋଲେ ଟିକେ ଲାଇକ୍ ଗୁଟେ, ସେୟାର ଗୁଟେ, ସବସ୍କ୍ରାଇବ୍ ଗୁଟେ କରିନେବେ। ସବସ୍କ୍ରାଇବ୍ କରବା ତ କିଛି ବି ନାଇଁ ସରେ, ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରିଦେବେ। ଆପଣମାନେ ମତେ ଖୁବ୍ ଭଲ୍ ପାଇବା ଜାନୁଛନ୍ ହେଲେ ଖୁବ୍ ଭଲ୍ ପାଇବା ଆପଣମାନେ ମତେ ଦେଉଛନ୍ ଆର୍ ଖୁସି ବି ଦେଉଛନ୍। ୟୁଟ୍ୟୁବରେ ମୁଇଁ ଆସ୍ଲା ଦିନୁ ଆପଣମାନେ ମତେ ଖୁବ୍ ଭଲ୍ ପାଉଛନ୍ ମୋର୍ ଫ୍ରେଣ୍ଡ ମାନେ। ପ୍ଲିଜ୍ ସବସ୍କ୍ରାଇବ୍ ଗୁଟେ କରିଦେବେ। ଏନ୍ତା ପୂଜା ପାଠ ତ ମୋର୍ ଚାଲିଥିବା, ଟିକେ ମୋର୍ ଭିଡ଼ିଓ ବି ଲାଷ୍ଟ ହେଇଯାଉଛି ନା। ଫେର୍ କାଣା, ବାବୁ ହେନେ ଶୋଇଛି, ବାବୁ ଫେର୍ ଉଠଲେ ତାକେ ଫେର୍ ମୁଇଁ ଖୁଆବି ଏନେ। ନଡ଼ିଆକେ ମୁଇଁ ଏଇଟା ଭାଙ୍ଗୁଛେ ଦେଖ, ନଡ଼ିଆ ଟିକେ ଭାଙ୍ଗି କରି ପାଣି ଟିକେ ସେଚିନେ ଛିଞ୍ଚି ପକାବି ମୁଇଁ ଏବେ। ଆରୁ ମୋର୍ ଭିଡ଼ିଓ କେନ୍ତା ଲାଗଲା ମତେ କମେଣ୍ଟରେ ଜଣାବେ। ଫେର୍ ଆମେ ଆଗକେ ଆର୍ ମୁଇଁ ନୂଆ ନୂଆ ଭିଡ଼ିଓ ନେଇକରି ଆସ୍ବି ଆପଣମାନ ଲାଗି। ଫେର୍ ଆପଣମାନେ ଟିକେ ସବସ୍କ୍ରାଇବ୍ ଟିକେ, ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ନୂଆ ଅଛନ୍, ଭିଡ଼ିଓ ଦେଖୁଛନ୍, ହେଲେ ସବସ୍କ୍ରାଇବ୍ ନାଇଁ କରା, ପ୍ଲିଜ୍ ସେମାନେ ଟିକେ ସବସ୍କ୍ରାଇବ୍ କରିଦେବେ। ଯେନ୍ ମାନେ ମୋର୍ ଚ୍ୟାନେଲ୍ରେ ସବସ୍କ୍ରାଇବ୍ କରି କରି ମୋର୍ ଭିଡ଼ିଓ ଦେଖୁଛନ୍, ସେମାନକେ ଧନ୍ୟବାଦ ଜଣାଉଛେଁ। ଫେର୍ କାଲି, କେନେ ଆସ୍ଲ, ହେଁ? ବାବୁ ଆସିଛେ ପାଖ୍କେ। ଫେର୍ ଆମର୍ ଭିଡ଼ିଓ ବି ଲାଷ୍ଟ ହେଇ ଆସ୍ଲା ନା। ଫେର୍ କାଲି ନେକ୍ସଟ ଭିଡ଼ିଓରେ ଦେଖା ହେବା। Bye bye.